ଆଜି ଆମେ ବନାମା ଆମର୍ ପଶ୍ଚିମ ଓଡ଼ିଶାର ଫେମସ୍ ତୁନ୍ ଲେଥା ତୁନ୍, ଯେନ୍ଟାକି ଘରେ ଘରେ ପୁରେ ପୁରେ ଆଉ ସବୁ ବିହାଘରେ ଆମକୁ ଦେଖ୍ବାର୍କେ ମିଲ୍ସି। ତ ଇନୁ ଆମେ ବାଇଗନ୍, ଭେଡ଼ି, ପାତଲ୍ଘଣ୍ଟା ଆଉ ମୂଲାକେ ସିଝେଇ ଦେଇଛୁଁ ନୁନ୍, ହଲ୍ଦୀ ଆଉ ତେତେଲ୍ କର୍ଡ଼ି ପକେଇକରି, ଆଉ ମସଲା ରେଡ଼ି କର୍ମା। ଇନୁ ମୁଇଁ ଅଲୁଆ ଚଉଲ୍, ଲେସୁନ୍, ମିର୍ଚା ଆଉ ଧନିଆ ପତର୍କେ ସିଲେ ବାଟିକରି ପିସିକରି ରଖ୍ଲିନ, ଆଉ ପର୍ଝିବାର୍ ଲାଗି ବୋଲିକରି ପଞ୍ଚ୍ ଫୁଟନ୍ ଆଉ ପାତଲ୍ଘଣ୍ଟା, ମିର୍ଚା ଆଉ ଲେସିଙ୍ଗା ପତର୍କେ ରଖା ହେଇଛେ। ଆପଣମାନେ ଦେଖୁଥିବେ, ମସଲାର ପାକ୍ ହଉଛେ। ତ ଇନୁ ଆମେ ପଞ୍ଚ୍ ଫୁଟନ୍ ପକେଇକରି, ପାତଲ୍ଘଣ୍ଟା, ଧନିଆ ପତର୍, ମିର୍ଚା ସବୁ ଦେଇକରି ତାର୍ ବେସାର୍କେ ଦେମା, ଆଉ ଟିକେ ଘାଣ୍ଟି ନେଲା ପରେ ଟିକେ ଫୁଟି ଦେମା, ଆଉ ଯେନ୍ ଆମେ ରଖିଛୁଁ ସବୁ ସିଝେଇ କରି ସେଟାକେ ଆମେ ପକେଇ ନେମା। ତ ସମସ୍ତଙ୍କର ବନାବାର୍ ତରିକା ଅଲଗ୍ ଅଲଗ୍ ଅଛେ, ତ ମୁଇଁ ଇ ହିସାବେ ବନାସି। ଆପଣମାନଙ୍କୁ କେନ୍ତା ଲାଗ୍ଲା ଜରୁର ବତାବେ ଥରେ ବନେଇକରି। ଇଟା ହଉଛେ ଆମର୍ ପଶ୍ଚିମ ଓଡ଼ିଶାର ସବୁଥିରୁ ଫେମସ୍ ତୁନ୍ ଲେଥା ତୁନ୍, ଆଉ ଇ ଲେଥା ତୁନ୍ ଆମ୍ବିଲ ଯେନ୍ଟା କି ବିନା ବନେଇକରି କେନ୍ସି ବିହାଘର ହେଇନାପାରେ। ତ ଆପଣମାନେ ନିଶ୍ଚୟ ଥରେ ବନେଇକରି ଦେଖ୍ବେ ଇ ହିସାବେ ଆମର୍ ଲେଥା ତୁନ୍ ଆମ୍ବିଲ ଖଟା। ଆଉ ସ୍ପେଶାଲି କୁଲ୍ତାମାନଙ୍କର୍ ଲାଗି ଗୋଟେ କାହାବତ୍ ଅଛେ ଯେ କୁଲ୍ତା ଲେଥା ହାପୁରି ଦେଖ୍ଲେ କେନ୍ତା ମିଠା। ତ ଯେହେତୁ ଆମେ କୁଲ୍ତା, ମୁଇଁ କୁଲ୍ତା, ତ ଆପଣମାନଙ୍କୁ ଅନୁରୋଧ କର୍ମି ଯେ ନିଶ୍ଚୟ ଥରେ ଆପଣମାନେ ଇ ଲେଥାକେ ବନେଇକରି ଖାଇ ଦେଖ୍ବେ ଆଉ ଜରୁର ବତାବେ। ଧନ୍ୟବାଦ।